ଭୀମ ଭୋଇ ମେଡିକାଲ କଲେଜ ହସ୍ପିଟାଲରେ ଅଘଟଣ। ମେଡିକାଲ ଛାତରୁ ଡେଇଁ ମହିଳା ମୃତ। ମୃତ ମହିଳାଙ୍କ ନାଁ ପଦ୍ମିନୀ ବାଗ। ତାଙ୍କ ଘର ଡୁମେରବାହାଲ ଗାଁରେ ବୋଲି ଜଣାପଡ଼ିଛି। ବିଳମ୍ବିତ ରାତିରେ ସ୍ୱାମୀ ସେବକ ରାମ ବାଗଙ୍କ ଦୁର୍ଘଟଣାରେ ମୃତ୍ୟୁ ଘଟିଥିଲା। ସ୍ୱାମୀଙ୍କ ମୃତଦେହ ଦେଖିବା ପରେ ସହି ନପାରି ମହିଳା ଜଣକ ମେଡିକାଲ ଛାତରୁ ଡେଇଁ ଜୀବନ ହାରିଥିବା ସୂଚନା ମିଳିଛି। ଆଜ୍ଞା, ପ୍ରଦୀପ ବାଗ, ଡୁମେରବାହାଲ। ଘରଟା? ଡୁମେରବାହାଲ। କାଣା ହେଇଥିଲା ଘଟଣାଟା ପୁରା ଘଟଣା? ବାବୁ ଗାଡ଼ି ଚଲେଇ ଯାଇଥିଲା, ତାର୍ ବବାର ପୁଅ ସାଙ୍ଗେ ଯାଇଥିଲେ, ଆଉ ସିଆଡ଼ୁ ବଲାଙ୍ଗୀରରୁ ଫିରଲା ବେଲେ ଟ୍ରକ୍ ପିଟି ଦେଲା। କେନ୍ ଜାଗା? ଇଟା ଆମର୍ ରଣ୍ଡା ମଡ଼ମଡ଼ାର ମଝିରେ ପେଟ୍ରୋଲ ଟାଙ୍କି ପାଖେ। ବଏଲେ ମୋର୍ ପୁଅର୍ ନାଁ ହଉଛେ ସେବକରାମ ବାଗ। ତାର୍ ଦୁଇଟା ଛୁଆ ଅଛନ୍, ଗୁଟେକେ 6 ବରଷ ହଉଛେ, ଗୁଟେକେ 3 ବରଷ ହଉଛେ। ଆଉ କେନ୍ତା କରି ସେ ତାକୁ ପରିତ୍ରାଣ କରମୁ ଆଜ୍ଞା, ସେଥିର୍ ବିଚାର୍ ଟିକେ କରବେ। ଆଚ୍ଛା, ବାବୁ ଆକ୍ସିଡେଣ୍ଟ ହେଲା ପରେ କେନ୍କେ ଆନଲ, କେନ୍ତା କଲ? ଏଇ ହସ୍ପିଟାଲକେ ଆନଲୁ ଆଜ୍ଞା। କେନ୍ତା ଅବସ୍ଥା ଥିଲା? ହସ୍ପିଟାଲ ଆନଲା ବେଲେ ନାଇଁ ଥାଇନ। ଆଚ୍ଛା। ସେନ ଅଟୋରେ ପୁରା ଜାମ୍ ହେଇକରି ବଲି ଯାଇଥିଲା। ଆଚ୍ଛା। ଆର୍ ଅଟୋ ବି କୁଟକୁଟି ହେଇଯାଇଛେ। ଆମେ ହଉଛୁଁ ଗରିବ୍ ଲୋକ୍ ଆଜ୍ଞା, କମେଇ ଖାଇଲେ ଯାଉଛୁ। ତାପରେ ବୋହୂ କେନ୍ତା ହେଲେ ଦେଖି ଆସିଥିଲେ, ସେବକରାମଙ୍କ ସ୍ତ୍ରୀ? ହଁ। ଦେଖି ଆସିଥିଲେ। ତାପରେ ମୁଇଁ ଯେତେବେଲେ ପହଲା ଆସଲି ଆଜ୍ଞା, ପୁରା ସେ ଜାଗାକେ ପହଞ୍ଚିଲା ବେଲକେ ଆମ୍ବୁଲାନ୍ସରେ ଲଦା ଲୁଦି କରବାର୍ ଲାଗି ଚେଷ୍ଟା କରୁଥାନ୍। ମୁଇଁ ଦେଖିଦେଲି ବଏଲେ ତାକେ, ଆଜ୍ଞା, ମୋର୍ ପୁଅ କେନ୍ତା ହେଇଛେ ବଏଲି, ତୋର୍ ପୁଅ କିଛି ନାଇଁ ହେବାର୍, ଚୁପ୍ ପଡ୍ ବଏଲେ। ତାପରେ ଆଜ୍ଞା ଆମ୍ବୁଲାନ୍ସରେ ଧରିକି ପଲେଇ ଆଇଲି। ତାର୍ ପଛେ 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 ଯେନ୍ ଆମର୍ ପଡ଼ୋଶୀ ଆସଲେ, ମୋର୍ ବହ ଆସଲେ, ମୋର୍ ବହ ଆସଲେ ବଏଲେ ତାହାକୁ ବି ତାକର୍ ପାଖେ ବି ଲୋକ୍ ଥିଲେ। ହେଲେ କେତେବେଲେ ତାମାନେ ସାଇଡ୍ ହେଇଦେଲେ ଯେ ଜାନି ନାଇଁ ପାରଲେ। ସିଆଡ଼େ ତ ଆମର୍ ପିଲାମାନେ ବେଶୀ ବି ନାଇଁ ଥାଇ ବଏଲେ ସେଥିର୍ ଲାଗି ପୁରା ଆମେ ଦେଖି ନାଇଁ ପାରଲୁ ବଏଲେ ସେନୁ କେନ୍ତା କରି ଫିକେଇ ହେଇଦେଲେ ଯେ କାହିଁ ଗଲେ, କାହିଁ ଗଲେ ବୋଲି ପଛେ ଯେତେବେଲେ ଖୋଜିଲା ବେଲେ ପଡ଼ିଯାଇଥିଲେ। କେନୁ କେନକେ ଫିକି ହେଲେ? ଏ ଆମର୍ ହସ୍ପିଟାଲର ଯେନ୍ ସିଢ଼ି ଯେନ୍ ଆଇସି, ଏ ସିଢ଼ି ଠାନୁ। ଉପର ତଲକୁ ଫିକି? ତ ହଁ, ତଲ। ପହଲା କୋଠା କି 2 ନମ୍ବର? ପହଲା 1 ନମ୍ବର କୋଠା। କିଛି କହୁଥିଲେ ବୋହୂ କାଁ ଯେ ସେ ଜୀବନ ହାରିଲେ, କାଣା କହୁଥିଲେ ତ? ନାଇଁ, କିଛି ନାଇଁ, ମୁଇଁ ତ ନାଇଁ, ମତେ ଆଜ୍ଞା। କାଏଁ ଜୀବନ ହାରିଲେ ବୋଲି? ମୋର୍ ତାମାନେ ମୁଇଁ ଯାହା ଅନୁଭବ କରୁଛେଁ ଆଜ୍ଞା, ମୋର୍ ସ୍ୱାମୀ ତ ଗଲା ଆର୍ ମୁଇଁ କାଁ ଥିମି ବୋଲି ହେନ୍ତା ଭାବି ଦେଇଥିବେ ଆରୁ ଫିକେଇ ଦେଇଛନ୍ ବୋଲି ଭାବୁଛେଁ। କାଁ କରି ଦୁଇଟା ସେ ମୋର୍ ପୁତୁରାର୍ ବହ ବି ଆଇଥିଲେ, ପୁତୁରା ବହ ବଏଲେ ସେ ତାକର୍ ପୁରୁଷକେ ଦେଖଲେ ବଏଲେ ଇମାନେ ତାମାନେ ଯେତେବେଲେ ପଚରାଲେ ଆମେ ବଏଲୁ ICUରେ ରଖା ହେଇଛେ ବଏଲେ ତାହାକୁ କଣ୍ଟ୍ରୋଲ କଲୁ ତାମାନେ। ସେ ଜାନଲା ପରେ ଆଉ ସହି ନି ପାରଲେ। ହଁ, ପଛେ ହେତକୁ ଭାବିଲେ, ତାକର୍ ମନେ ଭାବିଥି ଯେ ମତେ କେନ୍ତା ଦେଖେଇ ଦେଇ ନାଇଁ ଦେବାର୍ କି କିଛି ବୋଲି, କେନ୍ତା କରି କେନ୍ ବତରେ ତାମାନେ ପଲେଇ ଗଲେ ଯେ କିଏ ଜାନି ନି ପାରଲୁ। ଫିକେଇ ଦେଲେ ବଏଲେ ଯେତେବେଲେ ଦେଖ ଦେଖ କାହିଁ ଗଲେ ବୋଲୁନ୍ ବୋଲୁନ୍, ଆସ୍ଲା ବେଲେ ପଡ଼ିଥନ୍ ସେନୁ। ସାଙ୍ଗେ ସାଙ୍ଗେ ଫେର୍ ନେଲୁ ଆର୍ ଆଡମିଟ୍ କଲୁ। ଆଡମିଟ୍ କରି କରି ପୁରା ଗୁଡ଼େ ଷ୍ଟିଚ୍ ଛଅଟା ହେଲା, ହେଲେ ଟ୍ରିଟମେଣ୍ଟ ବି ଟିକେ ଅବହେଲା ହଉଛେ ଆଜ୍ଞା। 1 ବଜେରୁ ସେ ଛଅଟା ଷ୍ଟିଚ୍ କଲେ ଗୁଡ଼ଟା ଯେ ପୁରା ସକାଲ ପାଇଛେ। ତାପରେ ହେଟା ଆଜ୍ଞା। ବୋହୂଙ୍କର ନାଁ କାଣା? ପଦ୍ମିନୀ ବାଗ। ଠିକ୍ ଅଛି, ଠିକ୍ ଅଛି। ତାପରେ ହେଟା ଆଜ୍ଞା କାଣା ଯେ 8, 8:30 ବଜେ ଖରାପ ହେଇଗଲେ। ବୋହୂ? ହଁ। ରାତି ଏକା ଫିକି ହେଲେ ତାର ମାନେ? ହଁ, ରାତି 1 ବଜେ ଫିକି ହେଇ ଦେଇଛନ୍। ବଏଲେ ସାଙ୍ଗେ ସାଙ୍ଗେ ଟ୍ରିଟମେଣ୍ଟ କଲୁ, ବ୍ଲଡ୍ ବି ଲାଗିଥିଲା, ବ୍ଲଡ୍ ବି। ଆକ୍ସିଡେଣ୍ଟଟା କେତେବେଳେ ହେଇଥିଲା? ଆକ୍ସିଡେଣ୍ଟ ଆଜ୍ଞା କାଲି ରାତି 11:30, 12 ବଜେ ଭିତରେ।